ନମସ୍କାର, ଆମର୍ କୁକିଂ ଚ୍ୟାନେଲ୍ ଆମ ରାନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକେ ଆସିଛେଁ ବହୁତ ହି ସହଜ ଉପାୟରେ ବହୁତ ହି ସ୍ୱାଦିଷ୍ଟ ଆଉ ବହୁତ ନରମ ସିଝା ମିଠାର ରେସିପି। ଆଶା କରୁଛେଁ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆପଣମାନେ ଭିଡିଓକେ ଫୁଲ୍ ୱାଚ୍ କରୁନ୍ ଆଉ ଇ ପ୍ରୋସେସରେ ଥରେ ଆପଣମାନେ ସିଝା ମିଠାର ରେସିପି ଟ୍ରାଏ କରୁନ୍। ଆଉ ଆଜିର ଇ ରେସିପି ଟିକେ ବି ପସନ୍ଦ ଆଇଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ସିଝା ମିଠାର ରେସିପି ଆରମ୍ଭ କର୍ମା। ଇନେ ଗୁଟେ ବଡ଼ ମିକ୍ସିଂ ବାଉଲ ମୁଇଁ ନେଇଯାଇଛେଁ, ଯେନ୍ତା କି ସବୁ ଜିନିଷ୍ ଆଡ୍ କରି ସାରଲା ପରେ ଆମକେ ମିକ୍ସ କରବାର୍ ଲାଗି ଇଜି ହେବା। ତ ଆପଣମାନେ ବି ଏନ୍ତା ଟିକେ ବଡ଼ ମିକ୍ସିଂ ବାଉଲ ୟୁଜ୍ କରବେ। ତ ଚାଲୁନ୍, ଇନେ ମୁଇଁ ଆଡ୍ କରି ଦଉଛେଁ ଗୁଟେ ବାଉଲ, ଛୋଟ ବାଉଲରେ ଭର୍ତ୍ତି କରିକି ହଙ୍ଗ କର୍ଡ ନେଇଯାଇଛେଁ। ଆପଣମାନେ ଗୁଟେ ପ୍ୟାକେଟ୍ ଦହିକେ କ୍ଲିନ୍ କଟନ୍ କପଡ଼ାରେ ଆପଣମାନେ ଟିକେ ଭଲ୍ ଭାବରେ ତାର ଏକ୍ସଟ୍ରା ଦହିର ପାଏନ୍ ଥିବା, ସେ ପାଏନ୍କେ ଆପଣମାନେ ଚିପୁଡ଼ିକି ବା ଡ୍ରେନ୍ କରିକି ୟୁଜ୍ କରବେ। ତ ଇନେ ଦେଖି ପାରୁଥିବେ, ମୁଇଁ ପୁରା କ୍ଲିନ୍ କଟନ୍ କପଡ଼ାରେ ଦହିକେ ଭଲ୍ କରି ମୁଇଁ ଏନ୍ତା ଝୁଲେଇକି ତାର ସବୁ ଏକ୍ସଟ୍ରା ଯେନ୍ ଦହିର ପାଏନ୍ ଥିସି, ସେ ସବୁ ଡ୍ରେନ୍ କରିଦେଇଛେଁ। ଆଉ ଇନେ ମୁଇଁ ନେଇକେ ଆସିଛେଁ। ଦହି ଆଡ୍ କରି ସାରଲା ପରେ ଆମେ ଇ ପଏଣ୍ଟରେ ଆଡ୍ କରିଦେମା ଗୁଟେ ଗିଲାସ, ଛୋଟ ଗିଲାସରେ ଭର୍ତ୍ତି କରିକି ମିଲ୍କ ନେଇଯାଇଛେଁ। ମୁଇଁ ମିଲ୍କକେ ବଏଲ୍ କରି ଦେଇଥିଲି। ବଏଲ୍ ହେଇ ସାରଲା ପରେ ତାକେ ପୁରାପୁରି ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଥିଲି। ମିଲ୍କ ଆଡ୍ କରି ସାରଲା ପରେ ଇନେ ମୁଇଁ ଆହୁରି ଟେଷ୍ଟ ବଢ଼ାବାର୍ ଲାଗି ଆଡ୍ କରି ଦଉଛେଁ, ମିଲ୍କ ପାଉଡର ନେଇଯାଇଛେଁ ଗୁଟେ ବାଉଲ, ଛୋଟ ବାଉଲରେ ଭର୍ତ୍ତି କରିକି। ମିଲ୍କ ପାଉଡର ଆଡ୍ କରି ସାରଲା ପରେ ଇନେ 2 ଟେବୁଲ ସ୍ପୁନ୍ ଆଡ୍ କରି ଦଉଛେଁ, କଣ୍ଡେନ୍ସ ମିଲ୍କ ନେଇଯାଇଛେଁ, ମିଲ୍କ ମେଡ୍ 2 ଚାମଚ ଆଡ୍ କରି ସାରଲା ପରେ ଆମେ ଟେଷ୍ଟ ଫ୍ଲେଭର ଲାଗି ଆଡ୍ କରିଦେମା ଇନେ ଇଲାଇଚିକେ ଛେଚିକେ ମୁଇଁ ଇନେ ୟୁଜ୍ କରୁଛେଁ 1/4 ଟି ସ୍ପୁନ୍ ପାଖାପାଖି। ତାରପରେ ଇନେ ମୁଇଁ ଇ ପଏଣ୍ଟରେ ଆଡ୍ କରି ଦଉଛେଁ ଭ୍ୟାନିଲା ଏସେନ୍ସ, 3 ଡ୍ରପ୍ସ ପାଖାପାଖି ମୁଇଁ ନେଇଯାଇଛେଁ vanilla essence. Vanilla essence add କରି ସାରଲା ପରେ ଆମେ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ବହୁତ ଭଲ୍ ଭାବରେ ଆମେ ମିଶେଇ ଦେମା ଇ ସବୁ ଜିନିଷକେ। ସବୁ ଜିନିଷ୍ ବହୁତ ଭଲ୍ ଭାବରେ ମିଶି ଯାଇଛେ। ତ ଚାଲୁନ୍, କଭର କରିକି ଆମେ 5 ମିନିଟ୍ ସାଇଡ୍ କରିକି ରଖିଦେମା। ତ ଇନେ ମୁଇଁ କେକ୍ ଟିନ୍ ନେଇଯାଇଛେଁ। ମିଠାକେ ଆମେ ଷ୍ଟିମ୍ ହେବାର୍ ଲାଗି ଏନ୍ତା କେକ୍ ଟିନ୍ ଗୁଟେ ୟୁଜ୍ କର୍ମା। ଯଦି ଆଭେଲେବଲ୍ ନାଇଁ ଥାଏ କେକ୍ ଟିନ୍ ଆପଣମାନଙ୍କର ପାଖେ, ତାହେଲେ କେନ୍ସି ବି ଷ୍ଟିଲ୍‌ର ବାସନ ଆପଣମାନେ ୟୁଜ୍ କରିପାରବେ। ଆଉ ଦେଖିପାରୁଥିବେ, ଇନେ ମୁଇଁ ଚାରିଆଡ଼େ ପୁରା କେକ୍ ଟିନ୍‌କେ ଘି ସାହାଯ୍ୟରେ ପୁରା ବହୁତ ଭଲ୍ ଭାବରେ ଗ୍ରୀସ୍ କରି ଦଉଛେଁ। ଆପଣମାନେ ତେଲରେ ବି ଗ୍ରୀସ୍ କରିପାରବେ। ଏନ୍ତା ଚାରିଆଡ଼ୁ କେକ୍ ଟିନ୍‌କେ ଆମେ ପୁରା ବହୁତ ଭଲ୍ ଭାବରେ ଗ୍ରୀସ୍ କରିଦେମା। ତ ରେଡି ହେଇଯାଇଛେ, ଦେଖିପାରୁଥିବେ, ଘିରେ ବହୁତ ଭଲ୍ ଭାବରେ ମୁଇଁ ଗ୍ରୀସ୍ କରିଦେଇଛେ, ଯେନ୍ତା କି ଷ୍ଟିମ୍ ମିଠା ପୁରା ଇଜିଲି ଡିମୋଲ୍ଡ ହେଇପାରବା। ଷ୍ଟିମ୍ ହେବାର୍ ଲାଗି କେକ୍ ଟିନ୍ ପୁରା ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ମିକ୍ସଚର୍‌କେ ଇନେ ଆଡ୍ କରିଦେମା ସବୁ। ସବୁ ମିକ୍ସଚର୍‌କେ ଆଡ୍ କରି ସାରଲା ପରେ ଆମେ ଗୁଟେରୁ ଦୁଇ ଥର ଏନ୍ତା ଟ୍ୟାପ୍ କରିଦେମା ହାଲକାରେ। ଇ ପଏଣ୍ଟରେ ମୁଇଁ ଆଡ୍ କରି ଦଉଛେଁ, ଆଉ ଟିକେ ବହୁତ ଭଲ୍ ଲାଗ୍ବା ଖାଇବାର୍ ଲାଗି ମିଠା, ସେଥିର୍ ଲାଗି ଇନେ ପିସ୍ତାକେ ଏନ୍ତା ଛୋଟ ଛୋଟ ଖଣ୍ଡ କରିକି ମୁଇଁ ଆଡ୍ କରି ଦଉଛେଁ, ଏନ୍ତା ସ୍ପ୍ରିଙ୍କଲ୍ କରି ଦଉଛେଁ। ବହୁତ ହି ବଢ଼ିଆ ଦେଖା ବି ଯିବା ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ବା। ତାପରେ ଇ ପଏଣ୍ଟରେ ଆଡ୍ କରି ଦଉଛେଁ, କେଶର କଲର୍ ନେଇଯାଇଛେଁ। ଏନ୍ତା ହାଲକା ହାଲକାରେ ଆମେ ଟିକେ ଟିକେ ଛାଡ଼ି ଛାଡ଼ିକି କେଶର କଲର୍‌କେ ଆମେ ଦୁଇ ଦୁଇ ଡ୍ରପ୍ ଆମେ ଆଡ୍ କରିଦେମା, ଦେଖବାର୍ ଲାଗି ବହୁତ ହି ବଢ଼ିଆ ଦେଖାଯିବା। ତ ଇନେ ରେଡି ହେଇଯାଇଛେ ସିଝାବାର୍ ଲାଗି ଷ୍ଟିମ୍ ମିଠା। ଏବେ ଆମେ ଯିମା ଗ୍ୟାସ୍ ସାଇଡ୍‌କେ। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ଆଉ ଇନେ ମୁଇଁ କଢ଼େଇ ନେଇଯାଇଥିଲି ଆଉ ଗୋଟେ ଗ୍ଲାସ୍ ପାଖାପାଖି ପାଏନ୍ ଆଡ୍ କରିଦେଇଥିଲି। ଆଉ ଫ୍ଲେମ୍‌କେ ରଖିଦେଇଥିଲି ମୁଇଁ ଲୋ ଟୁ ମିଡିୟମ୍ ମଝିରେ, ଆଉ ପାଏନ୍‌କେ ବଏଲ୍ ହେବାର୍ ଲାଗି ମୁଇଁ ଛାଡ଼ି ଦେଇଥିଲି। ଆଉ ତାର୍ ସାଙ୍ଗେ ଇନେ ଗୁଟେ ଷ୍ଟାଣ୍ଡ ବି ମୁଇଁ ୟୁଜ୍ କରିଛେଁ, ଦେଖିପାରୁଥିବେ ଆପଣମାନେ, ଯେନ୍ତା କି କେକ୍ ଟିନ୍‌କେ ରଖବାର୍ ଲାଗି ଆମକେ ଇଜି ହେବା। ପାଏନ୍ ବି ବହୁତ ଭଲ୍ ଭାବରେ ବଏଲ୍ ଆସିଯାଇଛେ, ଫୁଟି ଯାଇଛେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ କେକ୍ ଟିନ୍‌କେ ପୁରା ସେଟ୍ କରିକି ରଖିଦେମା ଷ୍ଟିମ୍ ହେବାର୍ ଲାଗି। ତ ଦେଖିପାରୁଥିବେ ନା, ବହୁତ ଭଲ୍ ଭାବରେ ମୁଇଁ ସେଟ୍ କରିକି ରଖିଦେଇଛେଁ। ଏବେ ଆମେ କଭର ଦେଇଦେମା ଆଉ 15 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ ଆଉ ଷ୍ଟିମ୍ ହେବାର୍ ଲାଗି ଆମେ ଛାଡ଼ିଦେମା। ତ ଚାଲୁନ୍, 15 ମିନିଟ୍ ପାଖାପାଖି ହେଇଯାଇଛେ, ମୁଇଁ ଇନେ କଭର ଖୋଲିକେ ଆପଣମାନକେ ଦେଖେଇ ଦଉଛେଁ। ଇନେ ଟୁଥପିକ୍ ସାହାଯ୍ୟରେ ଆମେ ଚେକ୍ କରିଦେମା ଭଲ୍ ଭାବରେ ଷ୍ଟିମ୍ ହେଇଛେ କି ନାଇଁ। ତ ଇନେ ଦେଖିପାରୁଥିବେ, ପୁରା କ୍ଲିନ୍ ଆସୁଛେ, ତା ମାନେ ବହୁତ ଭଲ୍ ଭାବରେ ଷ୍ଟିମ୍ ହେଇଯାଇଛେ। ତ ଚାଲୁନ୍, ମୁଇଁ ଫ୍ଲେମ୍‌କେ ଅଫ୍ କରି ଦଉଛେଁ ଆଉ ପୁରାପୁରି ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଇ ସାରିଲା ପରେ ଆମେ ଡିମୋଲ୍ଡ କର୍ମା। ତ ଇନେ ଦେଖିପାରୁଥିବେ, ପ୍ଲେଟ୍‌ରେ ମୁଇଁ ଡିମୋଲ୍ଡ କରିଦେଇଛେଁ ଆଉ ବହୁତ ହି ବଢ଼ିଆ ଭାବରେ ରେଡି ହେଇଯାଇଛେ ଷ୍ଟିମ୍ ମିଠା ବା ସିଝା ମିଠା। ଆଉ ବହୁତ ହି ସଫ୍ଟ ରେଡି ହେଇଛେ। ତ ଚାଲୁନ୍, ମୁଇଁ ଆପଣମାନକେ କାଟିକି ଦେଖେଇ ଦଉଛେ। ତ ଦେଖିପାରୁଥିବେ ଇନେ, ଆପଣମାନେ ଆପଣଙ୍କର ମନପସନ୍ଦ ହିସାବରେ ଛୋଟ ବଡ଼ ସାଇଜରେ କାଟିକି ଖାଇପାରବେ। ତ ଦେଖିପାରୁଥିବେ, ମୁଇଁ ଏନ୍ତା ଛୋଟ ଛୋଟ ପିସେସରେ କାଟି ଦଉଛେ। ଆଉ ଏଇ ମିଠାକେ ଆପଣମାନେ ଥଣ୍ଡା ହେଇସାରିଲା ପରେ ଫ୍ରିଜରେ ବି ଆପଣମାନେ ଷ୍ଟୋର କରିକି ଏନ୍ଜୟ କରିପାରବେ। ଥଣ୍ଡା ଥଣ୍ଡା ବହୁତ ହି ସଫ୍ଟ ମିଠା ରେଡି ହେଇଛେ। ଆଶା କରୁଛେ ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇଥିବା। ଆପଣମାନେ ବି ଥରେ ଏଇ ପ୍ରୋସେସରେ ଟ୍ରାଏ କରୁନ୍। ସିଝା ମିଠାର ରେସିପି ଥରେ ଆପଣମାନେ ବନାଲେ ସପ୍ତାହକୁ ଦୁଇ ତିନି ଥର ନିହାତି ଭାବରେ ବନାବାର୍କେ ଇଚ୍ଛା ହେବା। ତ ଚାଲୁନ୍, ଆପଣମାନେ ବି ଇ ରେସିପି ତିଆରି କରିକି ଏନ୍ଜୟ କରୁନ୍। ତ ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.